ହ୍ୟାଲୋ ଏଭ୍ରିୱାନ୍, ଦମଦାର ଭିଡିଓ ଆନିକରିଛେଁ ଆପଣମାନଙ୍କର ପାଖକେ। ଫ୍ରେଣ୍ଡସ୍, ଯେହେତୁ ଇଲେକ୍ସନ୍ ଆଉଛେ, ଭୋଟ ଦେମା ଆମେ ମାନେ, ଆମରମାନଙ୍କର ଲିଷ୍ଟ ଆଇଛେ କି ନାଇଁ, ଲିଷ୍ଟରେ ନାଁ ଅଛେ କି ନାଇଁ, ଲିଷ୍ଟ କଟି ଯାଇଛେ ନା କାଣା, ଲିଷ୍ଟରେ କରେକ୍ସନ୍ କାଣା ହେଇଛେ, ଟୋଟାଲ୍ ଦେଖବାର୍କେ ପାଇମା। ଟୋଟାଲ୍ ଲିଷ୍ଟ ଏନ୍ତା ନାଇଁସେ, ଯେନ୍ଟା କି ଆମେ ବୁଥରେ ଯାଇକରି ଭୋଟ ଦେସୁଁ, ଯେନ୍ ପ୍ରକାରର ଲିଷ୍ଟ ଆପଣମାନେ ଦେଖବାର୍କେ ପାଏସନ୍, ସେ ଲିଷ୍ଟଟା ଆପଣମାନେ ନିଜେ ମୋବାଇଲ ସାହାଯ୍ୟ ଥିନ୍ ମୋବାଇଲରେ ଡାଉନଲୋଡ୍ କରିପାରବେ, ଡାଉନଲୋଡ୍ କରି ଦେଖିପାରବେ କାଣା। ତ ଆଗରୁ କାଣା ହଉଥିଲା କି ଯେନ୍ ୱେବସାଇଟ୍ରେ ଆପଣ ଦେଖୁଥିଲେ, ଇରୋର୍ ବତଉଥିଲା, କିଛି ଟେକ୍ନିକାଲ ଇସ୍ୟୁ ଲାଗି ସେଟା ଡାଉନଲୋଡ୍ ନି ହଉତେ, ବହୁତ କିଛି ଅସୁବିଧା ହଉଥିଲା। ଇହାଦେ ସେଟା ସିଷ୍ଟମ୍ ବଦଲି ଯାଇଛେ, ସାଇଟ୍ ବଦଲି ଯାଇଛେ, ଟୋଟାଲ୍ ଜିନିଷ୍ ବଦଲି ଯାଇଛେ। ସେଟାକେ ଆମେ ଦେଖବାର୍କେ ପାଏମା। ଭିଡିଓ ଆରମ୍ଭ କରବାର ଆଗରୁ ଯଦି ଆମର ଚ୍ୟାନେଲ୍କେ ପହଲା ଆଇଛନ୍, ନୂଆ ଦେଖୁଛନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ଦବେଇ ଦଉନ୍। ଏନ୍ତା ଯେନ୍ ବି ଭିଡିଓ ଆମେ ପହଲା ଆନମୁ, ଆପଣଙ୍କର ପାଖକେ ପହଞ୍ଚିବା। ମାନେ କୌଣସି ଗୁଟେ ବ୍ରାଉଜରକେ ଯିବେ, ବ୍ରାଉଜରକେ ଗଲା ବେଲେ ଭୋଟର ଲିଷ୍ଟ ଡାଉନଲୋଡ୍ ଯେନ୍ଟା କି ଲେଖିଦେବେ। ସର୍ଚ୍ଚ କଲା ବେଲେ ଫାର୍ଷ୍ଟ ଅପସନ୍ ଆଉଥିବା ଇଲେକ୍ସନ୍ କମିଶନ ଅଫ୍ ଇଣ୍ଡିଆ, ଯେନେ ପହଲା ଲିଙ୍କ୍ ଦେଖିପାରୁଥିବେ, ସେଟାକେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ନେକ୍ସଟ ପପଅପ୍ଟା ଆପଣମାନଙ୍କର ପାଖେ ଇ ପ୍ରକାରେ ଦେଖାବା। ଦେଖାଲା ପରେ ଆପଣମାନେ ଦେଖିପାରୁଥିବେ, ଆପଣମାନଙ୍କର ଷ୍ଟେଟ୍ ଯେନ୍ଟା ବି ଆପଣମାନେ ସିଲେକ୍ଟ କରିଦେବେ। ଆମର ଯେହେତୁ ଓଡ଼ିଶା, ଆମେ ଓଡ଼ିଶାର ଯେହେତୁ ବନଉଛୁ, ଆମେ କାଣା କର୍ମା, ଓଡ଼ିଶାକେ ସିଲେକ୍ଟ କରିଦେମା। ଓଡ଼ିଶାକେ ସିଲେକ୍ଟ କଲା ପରେ ଆମର ଯେନ୍ଟା କି ଡିଷ୍ଟ୍ରିକ୍ଟ, ଆପଣମାନଙ୍କର ଯେନ୍ଟା ବି ଜିଲ୍ଲା ଥିବା, ସେ ଜିଲ୍ଲାକେ ଆପଣମାନେ ସିଲେକ୍ଟ କରିଦେବେ। ଆସେମ୍ବଲି ଆପଣମାନଙ୍କର ଯେନ୍ଟା ବି ଥିବା, ଆପଣମାନଙ୍କର ଯେକୌଣସି ଆସେମ୍ବଲି ବି ଥିବା, ଆପଣମାନେ ଆପଣମାନଙ୍କରଟା ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ନେକ୍ସଟ କାଣା କରିବେ? ଲାଙ୍ଗୁଏଜ୍, ଯେନ୍ଟା କି ଦେଖୁଥିବେ ORI, ଯେନ୍ଟା କି ଓଡ଼ିଆ ଲାଙ୍ଗୁଏଜ୍, ଲାଙ୍ଗୁଏଜ୍କେ ଆପଣମାନେ ସିଲେକ୍ଟ କରିବେ। ସିଲେକ୍ଟ କଲା ପରେ କ୍ୟାପଚା କୋଡ୍ ଠିକ୍ ହିସାବେ ଏଇ ଜାଗାରେ ଫିଲ୍ କରିଦେବେ। କ୍ୟାପଚା ଫିଲ୍ କଲା ପରେ ଆପଣମାନେ ତାକେ ସର୍ଚ୍ଚ କରିଦେବେ। ସର୍ଚ୍ଚ କଲେ ଦେଖିପାରୁଥିବେ ଆପଣ କାଣା ହଉଛେ, ତଲକେ ଲିଷ୍ଟଟା ଆସିଗଲା। ଏବେ ଖୋଲି ଦେଲା ପରେ ଆପଣମାନଙ୍କର ଗାଁ ଯେନ୍ଟା ବି ହେଇଥିବା, ଆପଣମାନଙ୍କର ଗାଁ ଯେନ୍ଟା ବି ହେଇଥିବା, ଆପଣମାନେ ଏଇ ଜାଗାରେ ନୁରି ନେବେ। ଦେଖିପାରୁଥିବେ ଆପଣମାନଙ୍କର ଧୀରେ ଧୀରେ ଆଉ ସାଇଡ଼୍କେ ଦେଇଛେ, ଗୁଟେ ନେଇ ହେଲା ପରେ ନେକ୍ସଟ କରିଦେବେ, 2 ନମ୍ବରରେ ପଳେଇ ଆସିଲା। ଆପଣମାନଙ୍କର ଯେନ୍ଟା ବି ହେଇଥିବା, ଆପଣମାନଙ୍କର ଯେକୌଣସି ଗାଁ ବି ହେଇଥିବା, ସେ ଗାଁକେ ଆପଣମାନେ ସିଲେକ୍ଟ କରିବେ। ଏ ପ୍ରକାରରେ ଆପଣମାନେ ଲିଷ୍ଟକେ ଡାଉନଲୋଡ୍ କରିପାରବେ। ଫାର୍ଷ୍ଟ ଯେନ୍ଟା ହେଲା ଡ୍ରାଫ୍ଟ ରୋଲ୍ସ ଆର୍ ଯେନ୍ଟା ହେଲା ଫାଇନାଲ୍ ରୋଲ୍ସ। ଡ୍ରାଫ୍ଟ ରୋଲ୍ସ ବି ଦେଖିପାରବେ ଆପଣମାନେ, ଫାଇନାଲ୍ ରୋଲ୍ ବି ଦେଖିପାରବେ। ଫାଇନାଲ୍ ରୋଲ୍ ଦେଖବାର୍କେ ହେଲେ ଆପଣମାନକୁ ଦେଖୁଥିବେ ଲାଷ୍ଟକେ ଯେନ୍ ଡାଉନଲୋଡ୍ ଚିହ୍ନା ଦେଇଛେ, ତାହାକେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ନେକ୍ସଟ ଇ ପ୍ରକାର ଘୁରବା, ଧୀରେ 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 ଘୁରବା। ଦେଖିପାରୁଥିବେ ଆପଣମାନେ, ଯଦି ସେଟା ଘୁରି ସାରିଲା ପରେ ଏ ପ୍ରକାର PDF ଫାଇଲଟା ଖୋଲିଯିବା। ଖୋଲିଲା ପରେ ନେକ୍ସଟ ଆପଣଙ୍କର ପାଖକେ ଆସିଯିବା, ଯେନ୍ଟା କି ସାର୍ଚିଂ ନଉଛେ। ଦେଖିପାରୁଥିବେ ଭୋଟର ତାଲିକା 2024 S18 Odisha, ହେଲା। ଦେଖିପାରୁଥିବେ ଧୀରେ ଧୀରେ କେନ୍ ପ୍ରକାରରେ ଲିଷ୍ଟଟା ଖୋଲି ଯାଇଛେ। ଆପଣମାନେ ଟୋଟାଲ୍ ପଢ଼ବାର୍ ଅଛେ ବେଲେ ବି ପଢ଼ିଦେବେ। ତଲକେ ଆସଲା ପରେ ଦେଖିପାରୁଥିବେ ଆପଣମାନଙ୍କର ଗାଁର ମାନଚିତ୍ର ବି ଦେଖିପାରୁଥିବେ, ସ୍କୁଲର ଯେନ୍ଟା ବି ଆପଣମାନଙ୍କର ଗାଁର ସ୍କୁଲ ହେଇଥିବା, ସ୍କୁଲର ଗେଟ୍ ସାମ୍ନା ବି ଦେଖିପାରବେ, ଭିତର ବି ଦେଖିପାରବେ, ଯେନ୍ଟା ବି ଦିଆ ହେଇଥିବା। ତଲକେ ଆସଲା ପରେ ଦେଖିପାରୁଥିବେ ଧୀରେ ଧୀରେ ଇ ପ୍ରକାରରେ ଆପଣମାନଙ୍କର ଲିଷ୍ଟଟା ଦେଖେଇଦେବା, ଯେନ୍ଟା କି ଫାର୍ଷ୍ଟ ଆପଣମାନେ ଦେଖିପାରୁଥିବେ କ୍ଲିୟର ହିସାବେ। ତଲକେ ତଲକେ ଯିବେ, ଆପଣଙ୍କର ନାଁ ଯେନ୍ଟା ବି ହେଇଥିବା ନୁରବେ, କିମ୍ବା ଆପଣଙ୍କର ଗାଁରେ କାର୍ ନାଁ ବି ଦେଖବାର୍ ଥିବେ, ଦେଖିକରି ଆପଣମାନେ ସମସ୍ତଙ୍କୁ ଜଣେଇ ପାରବେ। ଇ ହିସାବରେ ଲିଷ୍ଟଟା ଡାଉନଲୋଡ୍ କରୁନ୍। ଆପଣମାନେ କେନ୍ ମାନେ ଭୋଟ ଦେଇ ପାରବେ, କେନ୍ ମାନେ ଭୋଟ ଦେଇ ନାଇଁ ପାରନ୍, କାର୍ ଲିଷ୍ଟ ଆଇଛେ, କାର୍ ଲିଷ୍ଟ ନି ଆସି, ଯାର୍ ବି ଲିଷ୍ଟ ନାଇଁ ଆସି, ଆପଣମାନେ ମୋବାଇଲ ସାହାଯ୍ୟ ଥିନ୍ ଅନଲାଇନ୍ କରିପାରବେ। ଅନଲାଇନ୍ ପ୍ରୋସେସଟା ମୁଇଁ ଆଗରୁ ଆପଣମାନଙ୍କର ଲାଗି ଭିଡିଓ ଆନିକି ରଖିଦେଇଛେଁ ଏବଂ ନୂଆ ପ୍ରୋସେସ୍ କାଣା ଅଛେ, ନୂଆ ଅନଲାଇନ୍ କରବାର ପ୍ରୋସେସ୍ କାଣା ଅଛେ, ଆଗକେ ମୁଇଁ ନୂଆ ଭିଡିଓ ଆନିକରି ଆସ୍ମି।